ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। ଆପଣମାନେ ଭଲ୍ ଥିବେ, ଆମେ ତ ଭଲ୍ ଅଛୁଁ। ଆଜି ଗୁଟେ ନୂଆ ଫ୍ରେଶ୍ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ କରୁଛେଁ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ମୁଇଁ ଇଟା ଶାଢ଼ୀ ପିନ୍ଧିଛେଁ, ଶାଢ଼ୀରେ ମୁଇଁ କେନ୍ତା ଦିଶୁଛେଁ ଆପଣମାନେ ମତେ କମେଣ୍ଟରେ କହେବେ। ଆଉ ମୁଇଁ ଇଟା ନିକେ ଦେଖେଇ ଦଉଛେଁ, ଆପଣଙ୍କ ସାଙ୍ଗେ ମୁଇଁ ଇଟା କଥା ହଉଛେଁ, ହେଥିଲାଗି ଦେଖୁନ୍ ଟିକେ। ଆଜିର୍ଟା ହିଁ ଆଜିର୍ ବ୍ଲଗ୍ ଆର୍ ଆଜି ଯିବା ଏଇ ବ୍ଲଗ୍‌ଟା। ତ ଆଜି ହିଁ ଡାଲିଦେମା। ତ କିଛି ସକାଲୁ ହେନ୍ତା କିଛି ନାଇଁ କରାକରି କରିଥିର୍, କିଛି ବି ନାଇଁ ବନେଇ ବୁନାଥିର୍। ତ ଗଧା ବୁଡ଼ା ଯେତେବେଲେ କରି କୁରା ସାରଲା କେ ଆମେ ଭିଡ଼ିଓ ବନଉଛୁଁ। କାଲି ବି ନାଇଁ କରିଥିର୍, ବାସି ଭିଡ଼ିଓ ଆଜି ନାଇଁ ନ। ଆଜିଟା ଇଟା ପୁରା ଫ୍ରେଶ୍ ବ୍ଲଗ୍, ଫ୍ରେଶ୍ ଭିଡ଼ିଓ ହେ। ତ ମୁଇଁ ହେଥିଲାଗି ଟିକେ କରି କରା ତ ମତେ କରବାର୍ ଲାଗି ବି ଇଚ୍ଛା ନାଇଁ ଲାଗୁଥିର୍, କାଏଁ ଯେ ବୋଇଲେ ମୋର୍ ତ ଭିଉ ବହୁତ କମି ଯାଉଛେ। ତ ହେଥିଲାଗି ମତେ ଟିକେ ସବସ୍କ୍ରାଇବର୍ ବି ନାଇଁ ବଢ଼ବାର୍, ତ ଭିଡ଼ିଓ ବନାବାର୍ ଲାଗି ମତେ ମନ୍ ନାଇଁ ଲାଗବାର୍। ତ ହେଥିଲାଗି ଟିକେ ଆଗେ ପଛେ ହଉଥିନି, ଆର୍ ଫେର୍ କେନ୍ତା କରମି, ବନାମି ନି ବନାଏ ବୋଲି ଭାବୁନି। ଆର୍ ଫେର୍ ମାନେ ହେଲେ ଦେସି ବନି। ଆର୍ ଇନ ନିକେ ନିନି ଇଟା ସେ ଆଜ୍ ଖାନା ସେ ବନଉଛେ। ଇଟା ଥିଲା ସଣ୍ଡେ, ଆଜି ସଣ୍ଡେ ଦିନର୍ ସେ ଖାନା ବନଉଛେ। ତାକେ କାଏଁ ତୁନ୍ ତରକାରୀ ତାକେ ପସନ୍ଦ ଲାଗଲା ଯେ ସେ ମୁଇଁ ବନାମି ବୋଲିକରି ବନଉଛେ। ତ ଇନ ଇଟା ଦାଏଲ୍ ବନଉଛେ, ଇନ ତେଲୁଗୁ ଷ୍ଟାଇଲ୍‌ର ଦାଏଲ୍ ବନଉଛେ। ଇଟା ଦେଖୁନ୍, ଏନ୍ତା କରି ବନାସନ୍ ବୋଲିକରି ଇଟା ନ ଦେଇଛେ ଦାଏଲ୍ ଆଉ ହଲ୍‌ଦି ଗୁଣ୍ଡ, ମିର୍ଚା ଗୁଣ୍ଡ, ଏନ୍ତା କଞ୍ଚା ମିର୍ଚା ଆଉ ପରିବା ବୋଇଲେ ମେସିଙ୍ଗା ଡାଲ୍ ପକେଇ ଦେଇଛେ। ଆଉ ଏଥି ହଲ୍‌ଦି କମ୍ ଦେସି ବୋଲି ଦେଇଛେ, ତ ହେଥିଲାଗି ଟିକେ ଲାଲ୍ ଦିଶସି, ମିର୍ଚା ଗୁଣ୍ଡ ପଡ଼ିଛେ ନା, ତ ହେଥିଲାଗି ଲାଲ୍ ଦିଶସି। ଆଉ ଇଟା ଏନ୍ତା କରି ଇଟା ସେ ଦାଏଲ୍ ବନେଇଛେ। ଆରୁ ଇନ ନିକେ ତେଲ୍ ଦେଇ ଦେଇଛେ, ତେଲ୍‌ରେ ଇଟା ଲେସୁନ୍ ନାଇଁ ଦିଏ ନା, ଜିରା ଆଉ କାଣା ବୋଲସନ୍ ଯେ, ଖାଲି ଜିରା ଆଉ ଶୁଖା ମିର୍ଚା ଆଉ ମେସିଙ୍ଗା ଡାଲ୍ ପକେଇଦେବା, ଆରୁ ତଡ଼କା ଦେଇଦେବା। ତଡ଼କା ବଏଲେ ଯେନ୍ ପରଜି ଦେବାଟାକେ ପରଜି ଦେବା। ଆର୍ ଇନ ଫେର୍ ମିର୍ଚା ଗୁଣ୍ଡ ବି ଦେସି ସେ ତେଲ୍‌ରେ। ତ ହେନ୍ତା ଇଆଡ଼େ ଯେନ୍ତା କରସନ୍ ହେ ହିସାବେ ସେ ଦେଖିଛେ, ତ ସେ ହିସାବେ ଇଟା କରସି, ତାକେ ହେନ୍ତାଟା ପସନ୍ଦ। ତ ମୁଇଁ ନି ରାନ୍ଧେ, ମତେ କଧରା ନି ଯେ ସେ ମୁଇଁ ରାନ୍ଧମି ଆର୍ ବାଇଗନ୍ ବି ମୁଇଁ ଭାଜ୍‌ମି ବୋଲିକରି କହେଲା। ତ ମୁଇଁ କହିଥିନି ତ ଆଗ ଏନ୍ତା ବାଇଗନ୍ ମିଲେ ଆମର୍ ଆଡ଼େ ଯେ, ଭାଜ୍‌ଲେ ଭଲ୍ ଲାଗେ ପଖାଲ୍ ସାଙ୍ଗେ ଖାଇଲେ ବୋଲିକରି କହେଲା। କେନ୍ତା ଠିକ୍ ଅଛେ, ମୁଇଁ ଭାଜ୍‌ମି ବୋଲିକରି କହେଲା। ଆର୍ ସେ କଟାକଟି କରୁଛେ, ମତେ ଟିକେ ଭଲ୍ ନି ଲାଗୁଥିଲା, ତ ମୁଇଁ ଟିକେ ଉନ୍‌ଲି ଥିନି। ତ ସେ ରନ୍ଧାବଢ଼ା ମୁଇଁ କର୍‌ମି ବୋଲିକରି ସେ ଏକା ନିଜେ କରୁଛେ ଆଜି। ଆମର୍ ନିନି ବହୁତ୍ ଡେଞ୍ଜର୍‌ଟା ହେ, ନାଇଁ ବୋଲସି ନାଇଁ କରେ। ଆଜ୍ ଏନ୍ତା ହେଲା କେନ୍ ଆଡ଼କେ ତାର୍ ବେଲ୍ ଉଦ୍‌ଲା ଯେ ନିକେ, ମୁଇଁ ଆଜ୍ ରନ୍ଧାବଢ଼ା କର୍‌ମି ବେଲା ରନ୍ଧାବଢ଼ା ସବୁ କରିଛେ, ଭାତ୍ ତୁନ୍ ତରକାରୀ ସବୁ କଲା। ତ ଇଟା ଇନ ବାଇଗନ୍ କେନ୍ତା କେନ୍ତା କାଟିଦେଲା, ମୁଇଁ ବଏନି ତିନ୍ ତିନ୍ ଏନ୍ତା କେନ୍ତା କଲୁ, ଆର୍ ଟିକେ ଏନ୍ତା ଲମ୍ ଲମ୍ କରି କାଟିଥିତୁ କିନି ଯେ ଜଲ୍‌ଦି ଜଲ୍‌ଦି ହେଇଥିତା ବଏନି ଯେ, ଆର୍ କାଟ୍‌ମି ବଦଲେ ନି କୁଡ଼ୁଣି ହେଇଯିବା ଏନ୍ତା ଥୁନା ସିସି ନା ବାଇଗନ୍ ଯେନ୍ତା କରି କାଟିକରି ଭାଜ୍‌ଲି ବେଲେ ବଏନି। ଆଉ ମୁଇଁ ଛନେ ଶୁଇ ପଡ଼ିଥିନି, ଆରୁ ସେ ଉପର ନିନି ଗୁଟେ ଆସିଥିଲା, ବାବୁ ସାଙ୍ଗେ ଖେଲାଖୁଲି କରୁଥିଲା। ତ ମତେ ଟିକେ କେନ୍ତା ଯେ ମନ୍ ରାତି ଟିକେ ଝୁମରା ଜଲ୍‌ଦି ଫାକିଗଲା, ସକାଲ ପୁଆକେ ଜଲ୍‌ଦି ଟିକେ ଫାକିଗଲା, ନେଲେ ରବିବାର୍ ଯେ ମୁଇଁ ଟିକେ ଶୁଇମି ଗା, ଆଜି ସଣ୍ଡେ ତ ଛୁଟି ଅଛି ନିନିର୍। ଆଉ ସେମାନଙ୍କର ବି ଡ୍ୟୁଟି ଅଛି। ସେମାନେ ବୋଲୁଥିଲେ ମୁଇଁ ଭାତ୍ ରାନ୍ଧିକି ନେମି ବୋଲୁଥିଲେ ଯେ ବୋଲିକରି କହିଲେ ଯେ ମୁଇଁ ବନି ଗାଏଲ୍ ଦେନି। ହଁ, ଦିନେ ଲାଗି ଆର୍ ରାନ୍ଧୁଥିବ ଯେ ଆମେ ଶୁଇଥିମୁ, ତମେ ଫେର୍ କଲ୍ କଲ୍ ହଉଥିବ, ଆମେ ଆଜି ଗୁଟେ ଦିନ ଛୁଟି ନେମୁ ନା, ତମେ ବାହାରେ ଖେଇଦେବ ବଏନି ଯେ। ଠିକ୍ ଅଛେ, ବାହାରେ ଖେଇକରି ତମର୍ ଅଫିସ୍ ଥିବ ଲେଖିଦେବ, ଆର୍ ଆମେ କଲ୍ କରି ନି ପାରମୁ ଯେ। ଠିକ୍ ଅଛେ ବଏଲେ, ଆର୍ ନେଇ ନ ହେନ୍ତା ନି ଖାନା ବୋଲିକରି, ନି ରାନ୍ଧେ ବୋଲିକରି କହିଲେ। ଆରୁ ସେମାନେ ପଲାଲେ ସକାଲେ ଟିଫିନ୍ ଫିଫିନ୍ କରି କରି। କାଲି ଆମେ ବନେଇଥିନୁ ମଡ଼ା ପିଠା, ସେଟା ଖେଇ ଖୁଆ ଦେଲେ ଆଉ ସେମାନେ ପଲାଲେ। ଆଉ ଆମେ ବି ଖେଇ ଖୁଆ କରି ମତେ ଟିକେ ଝୁମରା ବହୁତ୍ ଲାଗୁଥିଲା, ମୁଇଁ ଶୁଇଥିନି। ତ ନିନି ମୁଇଁ ରନ୍ଧାବଢ଼ା କରମି ବେଲେ ସେ କରୁଥିଲା। ଆଉ ଇନ ସେ ବାଇଗନ୍ ଭଜା ଭୁଜି କରୁଛେ। ଆପଣମାନେ ଦେଖୁନ୍, ଏନ୍ତା ଭାଜିକରି ଖାଇବେ ଭଲ୍ ଲାଗ୍‌ସି। ତ ଏନ୍ତା ଭାଜିଛେ ସେ, କେନ୍ତା ଲାଗ୍‌ବା ଯେ ଖାଇଲେ ଜାନି ହେବା। ଆଉ ଭିଡ଼ିଓରେ ଆପଣମାନେ ଯୁଡ଼ି ହଉନ୍ ତ ଜାନବେ ଦେଖିକରି ଆଉ କେଁ। ତ ହେଥିଲାଗି ଇନ ସେ ଭାଜି ଭୁଜା ଦଉଛେ। ତ କିଛି କିଛି କରସି, ଭଲ୍ ଲାଗ୍‌ସି ଭଜା ଭୁଜି ବି, ଭଜା ଜିନିଷ୍ ଭାଜିଲେ ଭଲ୍ ଲାଗ୍‌ସି। କିନ୍ତୁ ତରକାରୀ ଫରକାରୀ ବେଲେ ଟିକେ ଅଲଗା ହିସାବେ କରିଦେସି ଯେ ମତେ ଟିକେ ଭଲ୍ ନାଇଁ ଲାଗେ। ତାର୍ ଭଜା ବେଲେ ଆଲୁ ଭଜା ବି ଭଲ୍ କରି ଭାଜ୍‌ସି, ଏନ୍ତି କାଁ କାଁଟା ଦେସି ଯେ ତାର୍ ହାତର୍‌ଟା ଭଲ୍ ଲାଗ୍‌ସି। ବାଇଗନ୍ ଭଜା ବି ଭଲ୍ ଲାଗ୍‌ସି ତାର୍‌ଟା। ତ ସବୁ ହେନ୍ତା କିଛି କିଛି ଭଜା ଭଜା ଜିନିଷ୍ ମାନେ ବି କରସି, ଲେକିନ୍ ଟିକେ କଧରାସି। ତ କେବେ କଧରାଲେ ମତେ କରବାର୍ ପଡ଼୍‌ସି। ତ ମୁଇଁ ଭାବସି ଗୁଟେ ଗୁଟେ ଜିନିଷ୍ ଆନି ବଲସି। କାଏଁ ଯେ ବେଲେ ସେ ତାର୍ ସ୍କୁଲ୍ ଅଛେ, ପଢ଼ାପଢ଼ି କରୁଛେ, କାଏଁ ଯେ ବିଜି, ସକାଲେ 8 ବଜେ ବାହାରି ଗଲେ ନିକେ 5-6 ବାଜିଲେ ଘରକେ ଆସୁଛେ, ହେଥିଲାଗି ମୁଇଁ ନିକେ ନି କାମ୍ କରବାର୍ କିଛି ନି କରେ। ତ ସେ ତାକେ କେନ୍ ଆଡ଼ୁ ମୁଡ଼୍ ଢୁକଲା ଯେ ନିକେ ମୁଇଁ କର୍‌ମି ବେଲା ସେ ରାନ୍ଧୁଛେ, ମୁଇଁ ବି ଅଲସଉଥିନି। ଯେତେବେଲେ ମୁଇଁ ରାନ୍ଧ୍‌ମି ବୋଲି ଭାବୁଥିନି, ହେଲେ ସେ ନିଜେ ଆସିକରି କି ଯେନ୍ତି ରନ୍ଧାବଢ଼ା କରବାର୍ ତୟାର୍ କରୁଥାଏ ଯେ ଦେଖିନି ଆର୍ ମୁଇଁ ବି ଶୁଇଦେନି। ଆଉ ଡେଲି ଡେଲି ନା କାଁ କାଁ ଭିଡ଼ିଓ ଦେମା ବୋଲିକରି ବହୁତ୍ ହେଟା ଲାଗିଯାଉଛେ, ମୁସ୍କିଲ୍ ହେଇଯାଉଛେ। ଡେଲି କାଁ କାଁ ଭିଡ଼ିଓ ଦେମା ବୋଲିକରି ହେନ୍ତା କିଛି ବି ନି ଆସ୍‌ବାର୍ ମୋର୍ ଠାନେ। ଗୁଟେ ମୋର୍ ସେ ଯେନ୍ଟା ସେ ମାଇଁ ବସନ୍ ହେନ୍ତା ଜିନିଷ୍ ଗୁଟେ ମୁଇଁ ଆନ୍‌ମି, ମତେ ଭଏସ୍ ଓଭର୍ ଦେବାଲା ବେଲେ ବହୁତ୍ ଟିକେ କମ୍ ସାଉଣ୍ଡ ଆସୁଛେ। ତ ହେଥିଲାଗି ହେଟା ଗୁଟେ ମତେ ଆନ୍‌ବାର୍ ଅଛି। ମନେକର ଟାଇମ୍ ଛୁଟି ନି ମିଲୁଛେ, ବିହା ତ ସରିଗଲା ନା, ହେଲେ କାଁ କର୍ବ, ସେମାନକେ ହେଟା ନି ମିଲୁଛେ। ଆଉ ତ ଏଇନ ଆନି ଉନା କରି ଏଟା ମୁଇଁ ଭାତ୍ କାଢ଼ି ଆନ୍‌ନି, ମୁଇଁ ଟିକେ ଲେଟ୍ ତେ ଖାଏନି, ସେ ଜଲ୍‌ଦି ଖେଇଦେଲା ରାନ୍ଧି କରି। ତ ଯେ ମୁଇଁ ଟିକେ ଲେଟ୍ ରେ ଖାଏମି ବୋଇନି ଆର୍ କହିଥିନି, ତ ସେ ଭାତ୍ ଟିକେ କାଢ଼ି ଆନିଛେ, ଭାତ୍ ଟିକେ ଢେଣାଣା ହେଇଯାଇଛେ। ତ ମୁଇଁ ଇନ ଖାଏମି ବୋଲୁଛେଁ ଯେ ବାବୁକେ ଖାଏବୁ କେଁ ବୋଲୁଛେ, ତାକେ ଖୁଆଇ ଖୁଆ ଦେଇଥିନି, ସେ ଶୁଇ ବି ଥିଲା ନା, ଶୁଇଥିଲା ଆରୁ ଶୁଇକରି ବି ଉଠିଛେ ଏଇଟା। ତ ସେ ବୋଲୁଛେ କେନ୍ ଆଡ଼େ ଯିମୁ ହେବା, ଏଇଟା ରେଡ଼ି ହେଇଛେଁ ବୋଲୁଥିବା। ତ ହେନ୍ତା କେନି ଆଡ଼େ ଯିବାର୍ ବି ନିନ, ତ ମୁଇଁ ଭାତ୍ ଖୁଆଇ ଦେସିଁ ବୋଲୁଛେଁ ଯେ ନି ବୋଲିକରି କହୁଛେ, ବେଲେ ସେ ଖେଇଛେ ତ ହେଥିଲାଗି ନି ବୋଲିକରି କହେଲା। ତ ଇନ ମୁଇଁ ଖେଇ ଖୁଆ ଦେମି ଆରୁ ଆଗ୍‌କେ କିଛି ଆପଣମାନକେ ମୁଇଁ ବତାମି। କିଛି ଜିନିଷ୍ ଅନା ହେଇଛେ, କିଛି ବିହା ମ୍ୟାରେଜ୍ ଥିଲା ନା, ମ୍ୟାରେଜ୍‌ର କିଛି ଦେଇଛନ୍ ଆମକେ ଗିଫ୍ଟ, ତ ମୁଇଁ ସେଟା ବତାମି, ଆପଣମାନକେ ଦେଖାମି ଇହାଦେ। ତ ଦେଖୁନ୍, ଏନ୍ତା ଇଆଡ଼େ ଏନ୍ତା କରସନ୍ ଆର୍ ଏନ୍ତା ଦେସନ୍ ଇଆଡ଼େ, ବଢ଼ିଆ ଲାଗ୍ସି। ମୁଇଁ ଏନ୍ତା ତ ନି ଜାନେ, ଆମେ ଇଟା ଆମେ ପହଲି ବାର। ଆର୍ ହେନ୍ତା ଦେଇଛନ୍ ବି ଜଣେ ଗୁଟେ ଦି ଜଣ ବି, ଏନ୍ତା ବର୍ଥଡେ ଫର୍ଥଡେ ପାର୍ଟି ମାନେ ବି ହେନ୍ତା ଦେସନ୍ ଇଆଡ଼େ। ଟିଫିନ୍ ଡବା ନାଇଁ ତ ହେନ୍ତା ପ୍ଲେଟ୍ ନାଇଁ ତ ହେନ୍ତା ଗିନା, ହେନ୍ତା ଜିନିଷ୍ ମାନେ ନାଁ ଲେଖା ହେଇଥିସି ଆର୍ ଦେଇଥିସନ୍, ହେନ୍ତା ଦିଆ ହେଇଛେ। ତ ଇନ ମତେ ଇଟା ଦେଇଥିଲେ, ଇନ ଅନା ହେଇଥିଲେ, ଏଟା ଶାଢ଼ୀ ଗୁଟେ ଦେଇଥିଲେ। ତ ମୁଇଁ ଇଟା ବତେଇ ଦଉଛେଁ, ଶାଢ଼ୀ ଆପଣମାନକେ ଦେଖିଲେ ପସନ୍ଦ ଆଏବା କାଏଁ ମତେ କମେଣ୍ଟରେ ଲେଖ୍ବେ, ଭଲ୍ ଦିଶୁଛେ ନା ଭଲ୍ ନାଇଁ ଦିଶବାର୍ ଯେ। ତ ଆର୍ ଲୋକ୍ ଦେଲା କାଁ କର୍ମା, ତ ଦେଲା ଜିନିଷ୍‌କେ ମତେ ନି ବାଖେନେ ମତେ ଭଲ୍ ଲାଗ୍ସି। ମୁଇଁ ଜଣେ ଦେଲାଟା ମୁଇଁ ନି ଦିଏଁ କାହାରିକେ, ମୁଇଁ ରଖିଥିମି, ମୁଇଁ ନିଜେ ପିନ୍ଧ୍ମି କି ନି ପିନ୍ଧ୍ଲେ ବି ରଖିଥିମି ବସି, ମତେ ହେନ୍ତା ଭଲ୍ ଲାଗ୍ସି ଲୋକ୍ ଦେଲା ଜିନିଷ୍‌କେ। ତ ଇନ ମୁଇଁ ଇଟା ଫାଡୁଛେଁ, କେନ୍ତା ଦିଶୁବା ଯେ ଆପଣମାନେ ମତେ କହେବେ, ଶାଢ଼ୀ ମତେ ଭଲ୍ ଦିଶବା ୟା ନାଇଁ। ସମସ୍ତେ କେନ୍ତା ଦଉଛନ୍ ବୋଲିକରି କହୁଥିଲେ, ସମସ୍ତଙ୍କୁ ଦେଲେ ବୋଇଲେ। ଆର୍ ଇଟା ଆନିଥିଲେ, ଇଟା ସଟରଡେ ଦିନ ଆନିଥିଲେ ଦେଲାଟା। ତ ମୁଇଁ ରାତି ଗୁଟେ ଦେଖାବ, ମୁଇଁ ସକାଲେ, ମୁଇଁ ଆରକର୍ ଦିନ ମୁଇଁ ଦେଖାମି ନା, ସଣ୍ଡେ ଦିନ ମୁଇଁ। ଆର୍ ଇଟା ଆଜି ଦେଖୁଛେଁ ମୁଇଁ, ଇଟା ଆଜିର ଭିଡ଼ିଓ, ଇଟା ସଣ୍ଡେ ଦିନ ଏକା ଭିଡ଼ିଓ, ଆର୍ ସଣ୍ଡେ ଦିନ ଏକା ମୁଇଁ ଭିଡ଼ିଓଟା ଛାଡ଼ମି। ତ ଆପଣମାନେ ଦେଖିବେ ଆଉ ଶାଢ଼ୀର କମେଣ୍ଟ ଟିକେ ମତେ କରିବେ, ଶାଢ଼ୀ ମତେ ଭଲ୍ ଦିଶବା, ମତେ ଜଚବା ୟା ନାଇଁ, ଟିକେ କମେଣ୍ଟରେ ଲେଖିବେ, ଭଲ୍ ଦିଶବା କି ନାଇଁ ଦିଶି ଯେ। ତ ଦେଖୁନ୍, ଏନ୍ତା ଦିଶୁଛେ ଶାଢ଼ୀଟା, ଆର୍ ପିନ୍ଧିଲେ ଟିକେ ଗରମ୍ ଦିନ ଟିକେ ଫିସଲି ସଲିବା ଭଳିଆ ଲାଗୁଛେ। ତ ଫିର୍ ବି କାଁ କରବ, ଲୋକ୍ ଜଣେ ଦେଲାଟା ଗିଫ୍ଟ ହିସାବେ ଦେଇଛେ, ତ ସେଟାକେ ମୁଇଁ ଯଦି ଦିନେ ଛଡ଼ା ପିନ୍ଧି କରି ବି ମୁଇଁ ସାଇତି କରି ରଖ୍ମି, କାଏଁଯେ କି ମତେ ବହୁତ୍ ଭଲ୍ ଲାଗ୍ସି। ଜଣେ କିଏ କିଏ ଦେଇଥିଲେ ମତେ ରଖିଥିମି, ଚିହ୍ନା ଭଳିଆ ଲାଗ୍ସି ମତେ ଯେନ୍ ଜିନିଷ୍ ଗୁଟେ ବି। ଆର୍ ଇଟା ହେଲା ଇଟା ବ୍ଲାଉଜ୍ ପିସ୍ ବୋଲେ ଶାଢ଼ୀରଟା ନିସେ, ଇଆଡ଼େ ହେନ୍ତା ଦେଖା ଦେସନ୍, ଶାଢ଼ୀ ବି ଦେସନ୍ ଆର୍ ବ୍ଲାଉଜ୍ ବି ଦେସନ୍। ଆର୍ ଇଟା ସେ କାଁ କାଁ ସୋ କୁଙ୍କୁମ୍ ବୋଇଲେ ଯେନ୍ ସିନ୍ଦୁର୍ ଫିନ୍ଦୁର୍ ହେନ୍ତା ଟାଇପ୍‌ର ରେ ହେନ୍ତା ଦେସନ୍। ଆଉ ଉର୍ମାଲ୍ ଗୁଟେ ଦେଇଥିଲେ, ଆର୍ ଇଟା ବ୍ଲାଉଜ୍ ପିସ୍ ଗୁଟେ ଏକ୍ସଟ୍ରା ଦେଇଛନ୍, ଏନ୍ତା କଟନ୍‌ରଟା ହେଇ ବ୍ଲାଉଜ୍ ପିସ୍ ବି। ତ ଏନ୍ତା କବରା ଚିତ୍ରା ଦିଶୁଛେ। ତ ଦେଇଛନ୍, ସିଲେଇ ପକାମା ଆର୍ ପିନ୍ଧି ପକାମା, କେନ୍ତା ଦିଶବା ଯେ। ଦେଲାଟାକେ, ଲୋକ୍ ଦେଲାଟାକେ ନି ବାଖନିବାର କଥା। ତ ଇଟା ଭିତରେ ଏଥି କାଁ କାଣା ଦେଇଛନ୍, ଯେଟା ଫାଡ଼ି କରି ବତଉଛେ ଆପଣମାନକୁ ଇନ। ଏନ୍ତା ଦେସନ୍ ଇଆଡ଼େ ଏନ୍ତା ମିଠା ସେଟା ଭରି କରି। ତ ଇନ ଭିତରେ ଭରି, ଇଆଡ଼େ ମିଠା ତ ଅଲଗା କାଁ କାଁ ମିଠା ମାନେ ବନେଇ କରି ଦେସନ୍। ତ ଦେଖୁଛେଁ, ତାକର୍ ନାଁ ଲେଖା ହେଇଛେ ଯେନ୍ ଦୁଇ ଜଣର୍, ଯେନ୍ ସେ ପିଲାର ଆଉ ତାର୍ ନାଁ ଧତା ସାଇ ଆରୁ ସେ ତାର୍ ୱାଇଫ୍‌ର ନାଁ ହଉଛେ ସିନ୍ଧୁ ମ୍ୟାଡ଼ାମ୍। ସିନ୍ଧୁ, ଆମେ ତ ମ୍ୟାଡ଼ାମ୍ ବୋଲସୁଁ ନା, ତ ସିନ୍ଧୁ ତାର୍ ନାଁ। ତ ଇନ ଲେଖା ହେଇଛେ। ଆରୁ ଇଆଡ଼େ ଏନ୍ତାଟା ଦେସନ୍, ଇଟା ସେ ଆମେ ଯେନ୍ ସୁଜି ପିଠାକେ ବନାସୁଁ, ହେନ୍ତା ଟାଇପ୍‌ର ବନା ହେଇଛେ, ବହୁତ୍ ବଡ଼ ଅଛେ। ଆରୁ ଇଟା ମୁଇଁ ଫାଡ଼ି କରି ବତାମି ଆପଣମାନକେ, ଇଟାକେ କେନ୍ତା ଭିତରେ କାଣା ଭରା ହେଇଛେ, ମୁଇଁ ତ ନି ଜାନବାର୍। ତ ଫାଡ଼ି କରି ବତାମି, ଇଟା ମୁଇଁ ଦେଖେଇ ଦଉଛେ ଇନ। ଆଉ ଇନ ଇଟା ଯେନ୍ଟା ଇଟା ଦେଇଛନ୍, ଇଟା ବି କାଁ ମିଠା ଟାଇପ୍‌ରଟା ଜଡ଼ି ମନ୍ତେ ଭରା ହେଇଛେ। ତ ଇଆଡ଼େ ଗୁଟେ ଅଲଗା ଷ୍ଟାଇଲ୍‌ର ମିଠା ଫିଠା ଦେସନ୍, ଆମର୍ ଆଡ଼େ ଗୁଟେ ଅଲଗା ବିହା ବର୍ତନ କଲେ ବୁନ୍ଦି, ସିଓ, ଇଟା ସେଟା ବନାସନ୍, ଗୁଲାବ୍ ଜାମୁନ୍ ହେନ୍ତା ମାନେ ଦେସନ୍। ଇଆଡ଼େ ଦେଖ, ନଡ଼ିଆ ବି ଦେଇଛେ, ତା ନଡ଼ିଆରେ ଗୁଆ, ସେ ଯେନ୍ ଗୁଆକେ କଟା ହେଇଛେ, ଆଉ ତ ଗୁଟେ ଗୁଆ ଆର୍ ଶୁଖା ନଡ଼ିଆ ହେନ୍ତା ଦେସନ୍। ଆର୍ ଇଟା ଅଧା କିଲୋ ହେବା, ବୁନ୍ଦି ଲଡୁ ହେ, ଏନ୍ତାଟା ଦେଇଥିଲେ, ଜରି କଭର୍ ଥି ଦିଆ ହେଇଥିଲା, ତ ଇଟା ଖୁଲି ଯାଇଛେ। ତ ଦେଖୁନ୍, ଇଟା ଏନ୍ତା ଅଛେ, ବହୁତ୍ ବଡ଼ଟା ହେ। ତ ମିଠା ସିଠା ଖାଏବାର୍ ଲୋକ୍ କିଏ ନି ନା, ହେନ୍ତା ଖାଏଲେ ଖାଏବେ ତାର୍ ବାବା, ମତେ ହେତେ ପସନ୍ଦ ନାଇଁ ଲାଗେ ଖାଏବାର୍ ଲାଗି। ତ ଇଟା ଦେଇଛନ୍ ଆର୍ ତ ରଖିଦେଇଥିମା, ଖାଏବେ ତ ଖାଏବେ। ଆଉ ଇଟା ଅଛେ ଚଉଲ୍ ଗୁଣ୍ଡ ଆର୍ କାଁ କାଁ ଗୁଣ୍ଡ, ଇଟା ପୂଜା ପାଠ୍ ଯେନ୍ ଲାଗ୍ସି ଇଟା ହେନ୍ତାଟା ବି ଦେସନ୍ ଇଆଡ଼େ। ତ ଇଟା ସିନ୍ଦୁର୍ ଇଆଡ଼େ, ଇଟା ହଲ୍ଦି ହେନ୍ତା ଦେଇଛନ୍। ଇଟା କାଁ କରବାଟା ମୁଇଁ ବି ହେଟା ନି ଜାନେ। ତ ହେନ୍ତା ଦେସନ୍ ଇଆଡ଼େ। ତ ମୁଇଁ ଦେଖେଇ ଦଉଛେ ଆପଣମାନକେ କେନ୍ ଆଡ଼େ କେନ୍ତା ବୋଲି ଗୁଟେ ଜିନିଷ୍ ଜାନବେ ବୋଲିକରି ମୁଇଁ ଇଟା ବତେଇ ଦଉଛେ। ଇଟା ପେପର୍ ସୁଇଟ୍ ବୋଲିକରି କହୁଥିଲେ ଆରୁ ଆନି ଦେଇଛନ୍, ପେପର୍ ଟାଇପ୍‌ର ରହିସି ସେ ସୁଇଟ୍‌ଟା। ତ ଇଟା ଦେଖୁନ୍, ଇଟା ଚଉଲ୍ ଆଉ ରେସ୍ କେ କରି ବନା ହେଇଛେ। ଇଟା କେନ୍ତା କରି ବନା ହେଇଛେ ଯେ ଇଟା ହେନ୍ତା ଖାଏବାଟା ନ ଟିକେ ଟାଇଟ୍ ଲାଗ୍ସି। ତ ଇଟା ଦେଖ, ଦୁଇଟା ଏନ୍ତା କରି ଦିଆ ହେଇଛେ, ତ ମୁଇଁ ଏନ୍ତା କରି ଦେଖେଇ ଦଉଛେ ଆପଣମାନକେ। ଦେଖୁନ୍, କେତେ ଭଲ୍ ଦିଶୁଛେ, ଲେକିନ୍ ଖାଏଲେ ଟିକେ ଅଲଗା ଲାଗ୍ସି, କାହାକେ କେନ୍ତା ଯେ ପସନ୍ଦ। ମତେ ପସନ୍ଦ ନାଇଁ ଲାଗେ, ନି କାହାକେ କରସି ଏନ୍ତାଟାକେ। ଆଉ ଇଟା ଅର୍ସା ପିଠା କହେସନ୍, ଇଟା ତ ଅର୍ସା ପିଠା କେନ୍ତା କରି ବନା ହେଇଛେ। ଆର୍ ଇଟା ଜଡ଼ିତେ ଭରା ହେଇଛେ, ଭିତରେ ବି ରେସ୍ ଲଗେଇ ଦେଇକରି ବନେଇଥିସନ୍। ତ ଭଲ୍ ଲାଗ୍ସି ଅର୍ସା ପିଠା ବି, ଆମର୍ ଆଡ଼େ ଯେନ୍ତା କି ବନାସି, ଇଟା ଗୁଡ଼ରେ ବନିଛେ ନା, ତ ହେନ୍ତା। ଆର୍ ଇଟା ଟିଫିନ୍ ଡବା ବି ଇଟା ଦେଇଛନ୍, ଟିଫିନ୍ ବକ୍ସ ନାଁ ଲେଖା ହେଇଛେ ନା, ସମସ୍ତଙ୍କୁ ଏନ୍ତା ଦେଉଥିଲେ ବୋଲିକରି କହୁଥିଲେ। ଆର୍ ଏମାନକେ ବି ଦେଇଛନ୍ ଇଟା। ତ ଏଇନା ଦେଖ, ମୁଇଁ ଇଟା ଭରି ଭୁରା ଦଉଛେଁ, ଆର୍ ଆଗ୍କେ ଆପଣମାନକେ ବି କିଛି ବତାମି। ଆର୍ ଇଟା ତ ଦେଖୁନ୍ ଥିଲା ଶାଢ଼ୀ, ଭଲ୍ ଦିଶୁଛେ ଶାଢ଼ୀଟା ତ, ଭଲ୍ ଏକା ଦିଶୁଛେ, ବାକି ପିନ୍ଧିଲେ କେନ୍ତା ଲାଗ୍ବା ଯେ, ପିନ୍ଧିଦେମା, ଦେଇଛନ୍ ଆର୍ କି। ସେମାନକେ ଆର୍ କେବେ ଛୁଟି ଦେବେ କି ନି ଦେବେ କିଏ ଜାନେ, ହେଥିଲାଗି ଇଥର ଆଜି ବି ସଣ୍ଡେ ତ ନି ଯିବାର୍ କଥା, ତ ସେମାନକେ ନାଇଁ ଆସ୍ବୁ, ଏନ୍ତା କାମ୍ ଅଛେ, ଏନ୍ତା ଟିଫିନ୍ ବକ୍ସ ମାନେ ବି ଦିଆବାର୍ ଲୋକମାନକେ ବୋଲିକରି କହୁଥିଲେ ଯେ, ତ ହେନ୍ତା ହେଥିଲାଗି ବି ସେମାନେ ଗଲେ, ଆର୍ ଆଜି ନେଇ ନ ସେମାନେ ଘରେ। ତ ଆମେ ଏଇଟା ନି ରନ୍ଧା ବଢ଼ା କରିଥିଲା ଖେଇଥିନୁ। ତ ବାବୁ ଦେଖ, ଏଇଟା ଉଠେଇ ପାରବା କି ନି ଯେ, ସତେ ସେ ଉଠୁଛେ ଆର୍ ମୁତ୍ ନଉଛେ, ପାରବା କି ଖେଇ, ନି ଖାଇଲେ କି ହେଟାକେ ସେ ଖୋଉଛେ ହେନ୍ତା କରି କରି। ତ ହେଥିଲାଗି ଏଟା ଭିଡ଼ିଓ ଟିକେ ବନେଇ ଦେଇଥିନୁ। ତ ଖାଏବା ପରେ ସେ ନି ଖାଏ, ଲେକିନ୍ କାଣା ବୋଇଲା, ମୁତ୍ ନେଲା ମିଠା ମିଠା ଲାଗ୍ଲା କି ନାଇଁ ବୋଇଲା ହେଟା କହୁଛେ। ମୁଇଁ ଭାତ୍ ଖାଉଥିନି, ତ ମୁଇଁ ଭାତ୍ ଖାଇ ସାରିନି ନା, ତ ମୁଇଁ ଉଠନି ଆର୍ ସେଟା ନିନି ଭିଡ଼ିଓ ବନେଇ ଦଉଥିଲା, ତ ସେ ସେଟାକେ ଉଠଉଥିଲା, ତ ନିନି ଭିଡ଼ିଓ ବନଉଥିଲା ତାହାକେ, ତ ହେଟା ଉଠାଲା ଆର୍ ଉଠେଇ ନି ପାରଲା।